Wish you a happiest birthday, ରଶ୍ମି ନାନୀ। ଭଗବାନ ପାଖେ ପ୍ରାର୍ଥନା କରୁଛେଁ, ସବୁବେଲେ ଖୁସ୍ ରହ, ଆର୍ ସବୁ ଜାଗାକେ ବୁଲି ଯାଉଥ, ଆର୍ ଫଟୋ ଉଟୋ ଷ୍ଟାଟସ୍ ଦଉଥ। ତ ଆଜ୍ କିନି ଭିଡିଓରେ ଇ ସବୁ ଜିନିଷ୍ ଆପଣମାନକୁ ଦେଖବାର୍ ଲାଗି ମିଲବା। ତ ଆଜିର୍ ଭିଡିଓଟା କିନି ଇନୁ ଷ୍ଟାର୍ଟ କର୍ମା ଆମେ, ଚାଲ ଫିର୍। ଗୁଡ୍ ମର୍ଣ୍ଣିଂ, ହର ହର ମହାଦେବ, ଜୟ ମା ସମଲେଇ। ଆଜ୍ ଯିମା ଆମେ ବଜାର, ଆରୁ ସମ୍ବଲପୁରୀ ଶାଢ଼ୀ ମୁଇଁ ଗୁଟେ ବି ନାଇଁ ଘିନବାର୍। ତ ବିହା ଅଛେ ଘରେ ନା, ଆର୍ ମୁଇଁ ଯଦି ସମ୍ବଲପୁରୀ ଶାଢ଼ୀ ନାଇଁ ଘିନମି, ହେନ୍ତା କେନ୍ତା ହେବା? ତ ଚାଲ ଫିର୍ ଆଜକା ବଜାରର ଭ୍ଲଗ୍ ଟିକେ ସେୟାର କରମି, ଆର୍ ମୁଇଁ କେନ୍ ସମ୍ବଲପୁରୀ ଶାଢ଼ୀ ଆନମି, ଭିଡିଓକେ ଲାଷ୍ଟ ତକ୍ ଦେଖବେ, ତାର୍ ପରେ ଆପଣମାନେ ନାଇଁ ଜାନିଯିବେ କେଁ? ତ ଚାଲ ଫିର୍ ଷ୍ଟାର୍ଟ କର୍ମା। ତ ରାସ୍ତାରେ ଆମେ ଯିବାର୍ ବାଟେ କିନି ଦେଖଲୁ ଗୁଟେ ପିପେଲ୍ ଗଛ୍, ଆର୍ আগর କାଲର୍ ଲୋକ୍ ପରେ ଏଇ ପିପେଲ୍ ଗଛର୍ ପତର୍କେ, କଇଲି କତଲି ପତର୍କେ ରାନ୍ଧି କରି ଖାଉଥିଲେ। ଆର୍ ଏବେ ଆମେ ଇନଷ୍ଟା, ଫେସବୁକ୍ ମାଧ୍ୟମରେ ବି ଜାନବାର୍ ଲାଗି ପାଉଛୁଁ ଯେ ରାନ୍ଧି କରି ଆଏଜ୍ କାଲ୍ ବି ଖାଉଛନ୍ ବଲିକରି। ତ ଆମେ ଯିମା ଫେର୍, ପିପେଲ୍ ଗଛର୍ ପତର୍ ଉପରେ ଧ୍ୟାନ ନାଇଁ ଦେମା, ବଜାରକେ ଯିମା। ବଜାର ଯିଆ ଭୁକେ ନି ମର, ସୁସେ ମରବା ଆଘ। ହାୟ, ଗୁଟେ ଘାଟି ଚଘି କରି ଏନ୍ତା ଲାଗଲା ନା, ଗୁଟେ ଘାଟି ଫେର୍ ଚଘବାର୍ ଅଛି ତାହେଲେ। କାଏଁ ଝୁଲା ନେମି? ସେ ପୁଟ୍ ପୁଟ୍, ସେ ପୁଟ୍ ପୁଟ୍, ସେ ପୁଟ୍ ପୁଟ୍ ହେଇକରି ଆମେ ଘାଟି ତ ଚଘଲୁଁ, ଲାଷ୍ଟରେ ଯାଇକରି କିନା ଆମେ ବଜାରକେ ବି ପହଞ୍ଚି ଗଲୁଁ। ଆଏଜ୍ ଥିଲା ପଣା ସଂକ୍ରାନ୍ତି, ତ ମଙ୍ଗଳବାର, ଆଏଜ୍ ଥିଲା ହନୁମାନ ଜୟନ୍ତୀ। ସେନୁ କିନି ଆମେ ଇନୁ ବଜାର ଭିତରକେ ଯେନ୍ତା ଆମେ ପ୍ରବେଶ କରୁଥିଲୁଁ, ବାଟେ ଘାଟେ ଦେଖବାର୍ ଲାଗି ଆମକେ ମିଲୁଥିଲା ତରବୁଜ। ଆଏଜ୍ କାଲ୍ ଖରା ଦିନ ତ ବାଟେ ନା ବସ୍ ଖାଲି ଆମକେ ତରବୁଜ, ତରବୁଜ ହିଁ ଦିଶୁଥିଲା। କେନ୍ଟା 50, କେନ୍ଟା 20, କେନ୍ଟା 30, ଇନ ଆସ, ଇନ ଆସ, ଇନ ଆସ। ଇନ ଆମର୍ ସାଙ୍ଗେ ବି ଟମି ବି ଆଇସିଥିଲା, ତ ଟମିକେ ବି ଆମେ ନେଇକରି ଯାଉଛୁଁ ବଜାର ଭିତରକେ। ତ ପଣସ କଠା ଦେଖିକରି ମୁଇଁ ଅଟକିଥିଲି, ଲେକିନ୍ ମତେ ଖାଇବାର୍ ହେଟା ବିଲକୁଲ ଇଣ୍ଟରେଷ୍ଟ ନାଇଁ ନା, ତ ମୁଇଁ ସେଟାକେ ନାଇଁ ଘିନିକରି ଫେର୍ ଭିତରକେ ଯିମା। ଆଏଜ୍ କିନି ମୋର୍ ନଜର ଖାଲି ଖୁଜୁଥିଲା କେନିକେ ସମ୍ବଲପୁରୀ ଶାଢ଼ୀ ଘିନମି, ଆର୍ ଶାଗ୍ ତୁନ୍ ସବୁ ଇଗ୍ନୋର ମାରତେଲ୍ ଯାଉଥିଲି। ବାଇଗନ୍ ଭେଜା, ଭେଣି, ବରବଟି ସବୁ ଥିଲା, ଲେକିନ୍ ମୋର୍ ତ ଦରକାର ଅଛେ ସମ୍ବଲପୁରୀ ଶାଢ଼ୀ। ତ ସେ ଭିତରକେ ହିଁ ଆମକେ ଯିବାର୍ ଅଛେ। ତ ଇଆଡ଼ୁ ଦେଇକରି କିନି ଟମିକେ ତାର୍ ବାପା ନିକେ ଛାଡ଼ିଦେମା, ଆର୍ ଆମେ ସିଧା ସିଧା ପଲେଇ ଯିମା ବୋଲିକରି ଭାବିକରି ଇଆଡ଼ୁ ହେଇକରି ଯାଉଛୁଁ। ଲେକିନ୍ ଯିବାର୍ ବାଟେ କାଣା ହେଇଛେ, ସେ ଟମିଟା ଆମର୍ ବିଛଡ଼ି ଗଲା, ଆର୍ ସେ ସେ ରାସ୍ତାରେ ପଲେଇ ଗଲା, ଆମେ ଇ ରାସ୍ତାରେ ପଲେଇ ଗନୁ। ଆର୍ ସେ ପିଲାଟା ଆର୍ ଇ ପାସ୍କେ ନାଇଁ ଆସ୍ଲା। ତ କାଣା ଆର୍ ତାର୍ ବାପା ନିକେ ଛାଡ଼ମା? ସେଟାକେ ଯେତେ ବି ବାଟେ ଖେଦିଲି କିନି ସେ ନାଇଁ ଆଖା ମାନଲା, ନାଇଁ ଆଖା ମାନଲା, ନାଇଁ ଆଖା ମାନଲା। ସେ ଫିର୍ ଆମର୍ ସାଙ୍ଗେ ହେଇକରି ଯାଉଛେ। ତ ଚାଲ ଆଏଜ୍ ସମ୍ବଲପୁରୀ ଶାଢ଼ୀ ଦେଖାମି। ତ ଇନ ଦେବ୍ ପାସ୍କେ ମୁଇଁ ପଲେଇ ଆସ୍ଲି। ଆର୍ ଇନ ଆସିକରି ପହେଲା ତ ଇମନକେ କାଣା ଗୁଟେ କହିଥିଲି ଯେ ମତେ ସୋର୍ ନାଇଁ ଆସ୍ବାର୍। ହଁ, ପଏସା ଦିଅ ବୋଲିକରି କହିଥିଲି, ଯେନ୍ଟାକି ମୋର୍ଟା ନେଇଛନ୍ 2000 ଟଙ୍କା, ଆର୍ ମତେ ଘିନବାର୍ ଅଛି ସମ୍ବଲପୁରୀ ଶାଢ଼ୀ। 2000 ଟଙ୍କା ତ ଦୂରର୍ କଥା, ମୋର୍ ଦୁଇ ପଦ୍ ବି ସିଧା ସିଧା କଥା ନାଇଁ କହେଲେ, ତ ମୁଇଁ ସିଧା ଟେଡ଼ା ମୁହଁ କରି କରି ସିଧା ଖସ୍ କରି ପଲେଇ ଆସ୍ନି। ଆର୍ କାଁ କରବ କହ? ତ ଚାଲ ଯିମା ସିଆଡ଼କେ ଆରୁ ଘିନା ଘୁନି କର୍ମା ନି କେଁ। ତ ଭିଡିଓ ଯଦି ଭଲ୍ ଲାଗ୍ବା ଗୁଟେ ପ୍ୟାରା ସା କମେଣ୍ଟ କରବେ। ଆର୍ ଶାଢ଼ୀର ଦାମ୍ ମାନେ ଶୁନିକରି କାବା ହେଇଯିବେ, ମାନେ ଏତ୍କି ଟଙ୍କା ରେଟ୍, ମାନେ କାଣା କହେମି। ଆରୁ ଫେର୍ ନା କହେବେ ଯେ ଦିଦି, ଆମର୍ ସମ୍ବଲପୁର ବରଗଡ଼ ବାଟେ ଠିକ୍ ମିଲସି। ଦିଦି, ଗୁଟେ ଶାଢ଼ୀ ଲାଗି ସମ୍ବଲପୁର ବରଗଡ଼ ଯିମି ବଏଲେ ମୋର୍ ହି ଇଜ୍ଜତ୍ ହାଲକା ହେଇଯିବା, ସମ୍ବଲପୁର ଘିନି ଯାଇଥିଲା ବୋଲିକରି। ତ ହେଥିର୍ ଲାଗି ଦିଦି ନାଇଁ କହନା ସେ କଥା। ଆରୁ ମୁଇଁ ଜାନିଛେଁ, ଆମର୍ ଇନୁ ସମ୍ବଲପୁର ଯିମି, ସକାଲେ ଯିମି ବଏଲେ ରାଏତ୍ ତକ୍ ବି ନାଇଁ ଫିରି ପାରେଁ। ଆର ଦିନେ ଯାଇକରି ଫିରମି। ତ ଦେଖ, ଲଜ୍ ଭାଡ଼ା, ତାର୍ ସାଙ୍ଗେ ଖାଇବାର୍ ପିଇବାର୍ ଖର୍ଚ୍ଚା ଆର୍ ଆନା ଜାନା ଖର୍ଚ୍ଚା ହିସାବ୍ କରିଦେଲେ ଘାଏ ଘାଏ ଲାଗ୍ସି ଯେ ଆମର୍ ଗାଁ ତି ହିଁ ଠିକ୍ ଅଛୁଁ ବୋଲିକରି। ତ ପହେଲା କିନି ଆମେ ଚପଲ୍ ଦୁକାନ୍ ଯାଇଥିନୁ। ଇନ କିନି ନନୀ ମନକେ, ଆମର୍ ବେଙ୍ଗଟି ମନକେ ସବକେ ଚପଲ୍ ଦରକାର୍ ଥିଲା। ମତେ ଦରକାର୍ ନାଇଁ ନା, ମୁଇଁ ଗୁଏଲ୍ ଲାଗି କରି ମନକନୁ ଗୁଟେ ଅନେ କରାମି। ଆରୁ ତ ଚପଲ୍ ଗୁଟେ ଇନ ଦରକାର୍ ଥିଲା ବେଲକେ କିନି ଖୁଜୁଥିଲୁ। ଆର୍ ବେଙ୍ଗଟିକେ ଆମର୍ ଚପଲ୍ ଦରକାର୍ ଥିଲା, ଲେକିନ୍ ଆମର୍ ସେ ନନୀକେ ସୁଜ୍ ଦରକାର୍ ଥିଲା। ତାକର୍ ସାଇଜ୍‌ର ସୁଜ୍ ମାନେ ଆନବାର୍ ନାଇଁ, ଟୁକିଲ୍ ମାନଙ୍କଟା ଖାସ୍ କରି ଆନବାର୍ ହିଁ ନାଇଁ। ତ ବଡ଼ ଲୋକଟା ସାୟଦ୍ ଥାଇପାରେ, ଲେକିନ୍ ଛୋଟ୍ ଲୋକଟା ବିଲକୁଲ୍ ହିଁ ନାଇଁ ଥିଲା। ତ ଇନ ଚପଲ୍ ମାନେ ଆମେ ଦେଖୁଥିଲୁ, ଭେରି ଗୁଡ୍ ଗୁଡ୍ କ୍ୱାଲିଟି। ଯେନ୍ଟା ଚପଲ୍ ମୁଇଁ ଆପଣମାନଙ୍କୁ ଇଛନ୍ ଜଷ୍ଟ ଦେଖେଇଛେଁ, ହେଟା ଗୁଟେ ସୁନ୍ଦରୀ ସୁନ୍ଦରୀ ଦିଶୁଥିଲା, ଆମର୍ ଅଂଶିକା ଲାଗି ମନ୍ ଲାଗୁଥିଲା, ଲେକିନ୍ ମୁଇଁ ନେବାଟା କ୍ୟାନସେଲ୍ କରିଦେଲି। ତାର୍ ପରେ ଇନ ପଲେଇ ଆସ୍ନୁ ଆମେ ଶାଢ଼ୀ ଦୁକାନ। ଶାଢ଼ୀ ଦୁକାନରେ ଆସିକରି କିନି ଆଏଁଖ୍ ପୁରା ଚକମକେଇ ଯିବା, ଆର୍ ତମକେ କେନ୍ଟା ନେମି, କେନ୍ଟା ନାଇଁ ନିଆ ବୋଲି ଲାଗ୍ବା। ତ ମୁଇଁ କହେଲି ଯେ ପିଙ୍କ କଲର୍‌ରେ କିଛି ଗୁଟେ ଅଛେ ବେଲେ ଦେଖାହ, କାଏଁଥିର୍ ଲାଗି ମୋର୍ ପାଖେ ପିଙ୍କ କଲର୍‌ର ଚୁଡ଼ି ଅଛେ, ମୁଇଁ କେବେ ପିନ୍ଧି ନାଇଁ ପାରୁଛେଁ, କାଏଁଥିର୍ ଲାଗି ମୋର୍ ପାଖେ ପିଙ୍କ କଲର୍‌ର ସମ୍ବଲପୁରୀ ଶାଢ଼ୀ ନାଇଁ ନା ବୋଲିକରି। ତ ଚୁଡ଼ି ଲାଗି ବୋଲି ଶାଢ଼ୀ ଘିନ୍ମି କି ଶାଢ଼ୀ ଲାଗି ବୋଲି ଚୁଡ଼ି ଘିନ୍ମି, ହେନ୍ତା ହେନ୍ତା ଭାବି କରି କିନି ମୁଇଁ ତାପରେ ତମକେ ଯେନ୍ଟା ଭଲ୍ ଲାଗୁଛେ, ତମର୍ ଆଖି ଯେନ୍ଟା ସୁନ୍ଦର୍ ଦିଶୁଛେ, ହେଇଟା ଗୁଟେ ମତେ ଦେଖାହ ବଏନି। ତ ତାକର୍ ମନ୍‌କେ ମୁଇଁ ଇଟା ବାହାର୍ କରି ଦଉଥିଲେ। ତ ମୁଇଁ କହେଲି ଗ୍ରୀନ୍ କଲର୍‌ରେ ବିଲକୁଲ୍ ବି ନାଇଁ ଦେଖାହ, ମୁଇଁ ଗ୍ରୀନ୍ କଲର୍‌ରେ ବିଲକୁଲ୍ ବି ନାଇଁ ନିଆ। ତ ଇଟା ଚଲବା କାଏଁ ବୋଲୁଥିଲେ। ତ ଇ ଯେନ୍ ଶାଢ଼ୀ ମାନେ ଅଛି କିନି ସବୁ 12ରୁ 13,000 ପ୍ଲସ୍ ଅଛେ। ତ ଇ ଯେନ୍ ଦୁକାନଟେ ଅଛେ ନାଇଁ କେଁ, ଇନ ଭଲ୍ ଭଲ୍ ମାନେ ଦାମରେ ଭଲ୍ ଭଲ୍ ଶାଢ଼ୀ ମିଲସି ଆର୍ ଭଲ୍ ଭଲ୍ କଲେକ୍ସନ୍ ମିଲସି। ହେଥିର୍ ଲାଗି ଯେତେ ଭିଡ଼ ଥିଲେ ବି ଇଥି ପେଚର୍ ପେଚର୍ ହେଇକରି ବି ମତେ କିଣବାର୍ ଲାଗି ପଡ଼ସି। ଆର୍ ଗୁଟେ କଥାଟେ କହେମି, ଇ ଯେନ୍ ବଜାରର ଇ ଯେନ୍ ଦୁକାନ କିନି, ଇନ ମାନେ ଭଲ୍ ଭଲ୍ କଲେକ୍ସନ୍ ତ ଥିସି ଥିସି, ଆର୍ ଯେନ୍ ପଟା ରଟା ଜିନିଷଟା ହେସି ନାଇଁ କେଁ, ମୋର୍ ମୁଡ୍ ପୁରା ଖରାପ୍ ହେଇଯାଏସି। ପଟା ବାରଟା ମୁଇଁ ନାଇଁ ପାରେ। ମାନେ ଫିକ୍ସ ରେଟ୍, ତମର୍ ଯଦି ମାର୍ଜିନ୍ ଅଛେ 1000, 500, 200, 400, ଯେତେ ବି ରଖଲ ରଖଲ, ଆର୍ ଯେତେ ବି ମାର୍ଜିନ୍ ହେଲା ତମେ ଦେଇନେଲ, ତ ହେଟା ଠିକ୍ ଅଛେ। ବାକି ଇ ଯେନ୍ 12,000 ଶାଢ଼ୀକେ 6000 ଦେମି, 4000 ଦେମି, 2000 ଦେମି, 1000 ଦେମି, 500 ଦେମି, ଇ ଜିନିଷଟା ମୁଇଁ ନାଇଁ ପାରେ, ସତ୍ କହେଲେ ହେବା। ତ ମୁଇଁ ଇନ ଯେତେବେଲେ ତାକର୍ ଉପରେ ଛାଡ଼ି ନେଲି କିନି, ଏତେ ବତରେ ଭାବି ଭାବି କରି ବିଚରା କାଢ଼ି ଦଉଥିଲେ, ବାକି କାଢ଼ି ଦଉଥିଲେ ଆମର୍ ଲାଗି। ତ ମୁଇଁ କହେଲି ଯେନ୍ଟା କି ଟିକେ ସାଇନ୍ କରୁଥିବା, ବହୁତ ମାନେ ଚିକନ୍ କପଡ଼ା ଥିବା, ଦରକଚା ନାଇଁ ଲାଗୁଥିବା, ଆର୍ ଟିକେ ସାଇନ୍ କରୁଥିବା, ସୁନ୍ଦର ଦିଶୁଥିବା, କଲର୍ ଭଲ୍ ଦିଶୁଥିବା, ମାନେ ଏତ୍କି ବତରର୍ ଇ କନି ଯେ ବିଚରାଟା ଇରିଟେଟ୍ ହେଇଗଲେ। ଫେର୍ ବି କଷ୍ଟମର୍ ଏ ବୋଲି କରିକିନି ମତେ ପଦେ ବି ଗୁଏଲ୍ ନାଇଁ ଦେଲେ, ଲେକିନ୍ ମୋର୍ ହରକତ୍ ଗୁଏଲ୍ ଦେଲା ବାଗି ଥିଲା। ତ ମତେ ପିଙ୍କ କଲର୍‌ରେ ଦେଖାଲେ, ପିଙ୍କ ଭଲ୍ ନାଇଁ ଲାଗୁଥିଲା, ଅରେଞ୍ଜରେ ଦେଖାଲେ, ଅରେଞ୍ଜ ଭଲ୍ ନାଇଁ ଲାଗୁଥିଲା, ଗ୍ରୀନରେ ଦେଖାଲେ, ଗ୍ରୀନ୍ ଭଲ୍ ନାଇଁ ଲାଗୁଥିଲା। ମତେ ଦରକାର୍ ଥିଲା ତ ଦରକାର୍ ଥିଲା, କାଣା ଦରକାର୍ ଥିଲା ଯେ ମୁଇଁ ନିଜେ ବୁଝି ନାଇଁ ପାରୁଥିଲି। ହାଏ, ତ ଚାଲ ଫେର୍ ସପିଂ କରି ଆଇଛାଁ ବେଲକେ ତ କରବାର୍ ଲାଗି ପଡ଼ବା ହି ପଡ଼ବା ନି କେଁ। ତ ଆମେ ଦୁଇ ଜଣ ଶଙ୍ଖ ମୁଇଁ ହି ଦୁଇ ଜଣ ଥିଲୁ ଇନ, ଆର୍ ବାକି ସବୁ ଲୋକ୍ କିନ୍ଦରୁଥିଲେ, ଘିନି ବୁଲୁଥିଲେ। କେଁଥିର୍ ଲାଗି କି ହେଭି ଶାଢ଼ୀ ମାନେ ଟିକେ ଅଧିକା ରେଟ୍‌ର, ଡବଲ୍ ବର୍ଡର, ଚଉଡ଼ା ବର୍ଡର, ଛଅ ବର୍ଡର, ଆଠ ବର୍ଡର, ଇ ଦୁକାନରେ ହିଁ ମିଲସି ଭଲଟା, ମତେ ହେନ୍ତା ଲାଗ୍ସି। ମୁଇଁ ଅଲଗା କେନ୍ ଦୁକାନରେ ନାଇଁ ଯାଏ। ଶାଢ଼ୀ ସୁଡ଼ା ଯଦି ଭଲଟା ବାଛବାର୍ ଅଛେ ବେଲେ ଇଥିକେ ହିଁ ଆଏସି। ତ ବାସ୍, ସେଟା ଥିଲା କଥା। ଆରୁ ଇନ କିନି ଖୁଜୁଥିଲେ, କେନ୍ ବତରେ ଖୁଜୁଛନ୍ ଯେ ଆପଣମାନେ ଦେଖିକରି ଜାନି ପାରୁଥିବେ। ତ ଭିଡ଼ିଓ ଯଦି ଭଲ୍ ଲାଗଲା ଗୁଟେ ଲାଇକ୍ କରିବେ। ଆଉ ମତେ କିନି ଏତ୍କି କମେଣ୍ଟ ଆଏସି ଯେ ଦିଦି, ତମେ ରିପ୍ଲାଏ ନାଇଁ ଦିଅ। ମୁଇଁ ରିପ୍ଲାଏ ଦେସି, ବାକି ତୁରନ୍ତରେ ତୁରନ୍ତ ରିପ୍ଲାଏ ଦେଇ ନାଇଁ ପାରେ, ହେଲା, କଥାଟା ହେଟା ଏ, ବାକି ରିପ୍ଲାଏ ମୁଇଁ ଦେସି। ତ ଇନ କିନି ମତେ ପହେଲା ଇ ଶାଢ଼ୀଟେ ଦେଖେଇଥିଲେ, ଇଟା ଦେଖ କେନ୍ତା ଲାଗୁଛେ, ଲେକିନ୍ ମତେ ଇଟାର କିନି କଲର୍ ଭଲ୍ ଲାଗଲା। ତ ଷ୍ଟାର୍ ସପ୍‌ଟା ମତେ ବିଲକୁଲ ପସନ୍ଦ ନାଇଁ, ସତ୍ କହେଲେ ହେବା। ମତେ କେଁ କାଜେ ଷ୍ଟାର୍ ସପ୍‌ଟା ବିଲକୁଲ ବି ଭଲ୍ ନାଇଁ ଲାଗେ। ଯେତେ ସୁନ୍ଦର ବି ହେଇଥାଉ, ମତେ ଷ୍ଟାର୍ ସପ୍‌ଟା ବେଲେ ଆଁଖ୍ ଖୁଜାସି, କେଁଥିର୍ ଲାଗି ଯେ ମୁଇଁ ନାଇଁ ଜାନେ। ଆର୍ ତାର୍ ତଲେ ଯେନ୍ ଶାଢ଼ୀଟେ ଅଛେ କିନି, ହେ ଶାଢ଼ୀ ବି ଭଲ୍ ଲାଗୁଥିଲା। ମୁଇଁ କହେଲି, ବ୍ଲୁ କଲର୍‌ରେ କେନ୍ଟା ଅଛେ ଦେଖା ହୋ, ମୁଇଁ ବ୍ଲୁ କଲର୍‌ରେ ଗୁଟେ ନେମି ବୋଲିକରି। ତ ମତେ କିନି ଘରୁ ଭାବି କରି ଆସିଥିଲି ପିଙ୍କ, ବ୍ଲୁ, ନାହେଲେ ଅରେଞ୍ଜ, ନାହେଲେ ୟେଲୋ, ମାନେ ଚାରିଟା କଲର୍ ଭାବି କରି ଆସିଛେଁ। ଚାରିଟା କଲର୍‌ରେ ଯେନ୍ଟା ବି ଭଲ୍ ମିଲବା, ସେଟା ମୁଇଁ ନେଇକରି ଯିମି। ତ ଷ୍ଟାର୍ ସପ୍‌ଟା ନାଇଁ ବଏଲି, ତ ଯେନ୍ଟା ଭଲ୍ ମିନିମମ୍ ଯେନ୍ ସପ୍‌ଟା ଶାଢ଼ୀ ଥିସି, ହେନ୍ତାଟା ଦେଖା ବଏନି। ତାପରେ କିନି ଇଟା ଗୁଟେ ଦେଖାଲେ, ତ କେନ୍ତା ଲାଗୁଛେ କହେବେ? ୟେଲୋ, ବ୍ଲୁ ଆଣ୍ଡ ରେଡ୍, ତାଜମହଲର ଡିଜାଇନ୍ ଅଛେ। ଆରୁ ଇଟା ଡିଜାଇନଟା, କଲର୍‌ଟା ମତେ ଭଲ୍ ଲାଗଲା, ଲେକିନ୍ ଯେନ୍ ତାଜମହଲ ଅଛେ କିନି, ହେଥିର୍ ଲାଗି ମତେ ଭଲ୍ ନାଇଁ ଲାଗଲା। ହେ ଜାଗାରେ ଅଲଗା କିଛି ଡିଜାଇନ୍ ଥାଇଥିଲେ ମତେ ଟିକେ ଭଲ୍ ଲାଗିଥିତା ବାଗି ଲାଗଲା। ତାପରେ କିନି ମୁଇଁ ଇନ ଟଚ୍ କରି କରି ଦେଖୁଥିଲି ଯେ ଇଟା କେତେ ସ୍ମୁଥ୍ କପଡ଼ା ଏ କି ନାଇଁ। ସେ ମାନେ ଗୁଟେ ପାଲିସ୍ କପଡ଼ା ଥିସି। ତମେ ଏନ୍ତା ଶାଢ଼ୀକେ ଚେକ୍ କରବ ବେଲେ କିନି ତମର୍ ହାତେ ଯଦି ଚିକନ୍ ଲାଗୁଥିବା, ହେଟା ଟିକେ ଭଲ୍ କପଡ଼ା ବଲସନ୍, ଆର୍ ଯେନ୍ଟା କି ଟିକେ ଦରକଚା ଲାଗୁଥିବା, ହେଟାକେ ଭଲ୍ କପଡ଼ା ନାଇଁସେ ବଲସନ୍। ତ ଚଏସ୍‌ରେ ଇଟା ଗୁଟେ ଆସ୍ଲା, ଆରୁ ଗୁଟେ ବ୍ଲୁ କଲର୍‌ର ବି ଆଇସ୍ଛେ। ତ ଆରୁ ଦେଖା ହ, ମାନେ ଏତ୍କି ଶାଢ଼ୀ କିନି ଏବେ ବିହା ସିଜନ୍ ଲାଗି ସରି ଯାଇଛେ। ବାକି ସାବିତ୍ରୀ ବ୍ରତରେ ଭଲ୍ ଭଲ୍ ଶାଢ଼ୀ ଆସ୍ବା ବୋଲିକରି କହିଲେ, ମୁଇଁ ତ ଦୁଇଟା ଶାଢ଼ୀ ଆନ୍ମି ବୋଲିକରି ଯାଇଥିଲି, ଲେକିନ୍ ଶାଢ଼ୀର କଲେକ୍ସନ୍ ଟିକେ ଠିକ୍ ନାଇଁ ଲାଗଲା, ହେଥିର୍ ଲାଗି ମୁଇଁ ଟିକେ କମ୍ ହିଁ ଆନିକରି ଆସ୍ନି। ଟିକେ କମ୍ ବେଲେ ଗୁଟେ ହିଁ ଆନିକରି ଆସ୍ନି। ଯାଇଛେଁ ବେଲକେ ତ ଆନବାର୍ ଲାଗି ପଡ଼ବା। ସାବିତ୍ରୀ ବ୍ରତରେ ଫେର୍ ଗୁଟେ ଘିନ୍ମି ପଛେ, ଲେକିନ୍ ଏବେକା ଲାଗି ଟିକେ ସାଇଡ୍ କର୍ମା ବେନି। ତ ଇଟା ଯେନ୍ ଗୁଟେ ପିଙ୍କରେ ଯେନ୍ ନାଇଁ କେଁ, ସପ୍ଟା ଶାଢ଼ୀ ଗୁଟେ ଯେନ୍ ନାଇଁ କେଁ, ଇ ଯେନ୍ ପିଙ୍କରେ, ଇଟା କିନି ମତେ ଟିକେ ଭଲ୍ ଲାଗୁଥିଲା। ପିଙ୍କ ତ ନାଇଁ ସେ, ଡାର୍କ ପିଙ୍କ କହେମି ଆପଣମାନଙ୍କୁ। କାଣା କହେସନ୍ ଟା, ପର୍ପଲ୍ କି ବେଗନୀ କାଣା କହେସନ୍ ଯେ ମୁଇଁ ନାଇଁ ଜାନେ, ବାକି ପିଙ୍କରେ ଦେଖା ହବ ବୋଲିକରି କହେଲି, ତ ହେଟା ଗୁଟେ ଦେଖେଇଥିଲେ, ଭଲ୍ ଲାଗୁଥିଲା। ତାର୍ ଡିଜାଇନ୍ ବି ଭଲ୍ ଲାଗୁଥିଲା, ଆର୍ ତାର୍ କଲର୍ ବି ଭଲ୍ ଲାଗୁଥିଲା। ଆଉ ତାର୍ ପରେ ଇଟା ଗୁଟେ ଦେଖେଇଥିଲେ, ଇଟା ଗୁଟେ ଦେଖୁନ୍ କେନ୍ତା ଲାଗୁଛେ ଯେ। ଶାଢ଼ୀ କିନି ତମେ ଯଦି ଦେଖବ, ଇଟା ସେ ନେମି, ହେଟା ସେ ନେମି, ହେଟା ସେ ନେମି ପୁରା। ଇଟା ଗୁଟେ ନର୍ତ୍ତକୀ ପ୍ୟାଟର୍ନରେ ଥିଲା ଆରୁ ବହୁତ ଭଲ୍ ଲାଗୁଥିଲା। ମୁଇଁ କହେଲି ପୁରା ପାଲିସ୍ ଶାଢ଼ୀ ଗୁଟେ ଦେଖାଅ, ଯେନ୍ଟା କି ପିନ୍ଧଲେ ସାଇନ୍ କରୁଥିବା ଆରୁ ଭଲ୍ ଲାଗୁଥିବା, ପିନ୍ଧଲେ ଭଲ୍ ଦିଶୁଥିବା। ତ ଇଟା ଗୁଟେ କେନ୍ତା ଲାଗୁଛେ କହେବେ? ମତେ ଟିକେ ହେତେ ଖାସ୍ ନାଇଁ ଜମଲା। ଆରୁ ଯେନ୍ତା ମୁଇଁ ଭିଡ଼ିଓରେ ଦେଖଉଛେଁ, ଯେନ୍ କଲର୍ ମାନେ ଅଛେ, ସେମ୍ ଟୁ ସେମ୍ ସେ କଲର୍ ହିଁ ଅଛେ। ନା ବେଶୀ ମୋବାଇଲରେ ଡାର୍କ ଦିଶୁଛେ, ସାମ୍ନାରେ ଫିକା ଲାଗୁଛେ, ହେନ୍ତା ନାଇଁ, ପୁରା ହେନ୍ତା ହିଁ କଲର୍ ଅଛେ, ଯେନ୍ଟା କି ଆପଣମାନଙ୍କୁ ଦିଶୁଛେ। ତ ଇ ଯେନ୍ ଷ୍ଟାର ସପ୍ଟା ଗୁଟେ ଦେଖ, କେନ୍ତା ଲାଗ୍ବା, ଇଟା ବି ଭଲ୍ ଅଛେ ବୋଲିକରି ତ କହୁଥିଲେ। ତ ମୁଇଁ କହେଲି ହେଟା ମତେ ଏତେ ଖାସ୍ ନାଇଁ ଜମବାର୍ ଗୋ, ଆର୍ ଷ୍ଟାର ସପ୍ଟାରେ ମୁଇଁ ବିଲକୁଲ ବି ନାଇଁ ନିଏ। ତମେ ମତେ ଯାହା ବି ଦେଖାଅ, ଷ୍ଟାର ସପ୍ଟା ମତେ କିଛି ବି ନା ଦେଖାଅ ବୋଲିକରି। ତାରପରେ ଇଟା ଗୁଟେ ଶାଢ଼ୀ ଦେଖାଲେ, ମୋର୍ ମନ୍ କିନି ଇନ ରହିଗଲା, ଆରୁ କେତେ ଭଲ୍ ଲାଗୁଥିଲା ଦେଖବାକେ, ବହୁତ ସୁନ୍ଦର ଲାଗୁଥିଲା, ହେ କିନି କହ, ତାର୍ ଡିଜାଇନ ବି ଭଲ୍ ଲାଗୁଥିଲା। ଆଉ ଇଟା କିନି ଆଠ ଧଡ଼ି କାଏଁ ଆଏସି ବାଗିର୍ ଲାଗ୍ସି, ଛଅ ଧଡ଼ି, ଆଠ ଧଡ଼ି ସାୟଦ୍, ଛଅ ଧଡ଼ି କି ଆଠ ଧଡ଼ି ଏନ୍ତା ଥିଲା, ବହୁତ ସୁନ୍ଦର ଲାଗୁଥିଲା। କଲର୍ସର ପ୍ୟାଟର୍ନ ଥିଲା। ଆରୁ କେନ୍ତା ଲାଗୁଛେ ଆପଣମାନେ କମେଣ୍ଟ କରବେ। ଇଟା ଗୁଟେ ସିଲେକ୍ସନରେ ଆସିଛେ, ତ ବହୁତ ଭଲ୍ ଲାଗଲା ମତେ ଏଟା। ତ ତାର ଖାଲି କିନି ଇଟା ଯେନ୍ ମାଛର ଯେନ୍ ଧଡ଼ି ନାଇଁ ଥିଲା କେ, ସେଟା ଟିକେ ଦରଦରା ଲାଗୁଥିଲା ମତେ, ଛିଲା ପରେ କିନି ଟିକେ ସେ ଭୁରସାଲା ବାଗି ଲାଗୁଥିଲା, ଯେନ୍ଥିର୍ ଲାଗି ମୁଇଁ ରିଜେକ୍ଟ କରିଦେଲି ଟିକେ। ମାନେ ଗୁଟେ ନାଇଁ ଥିସି କେଁ ଗୁଟେ, ସେ ଯେନ୍ ମାଛ୍ ଧଡ଼ି ବେଲେ ବି ନାଇଁ ହୁଏ, ଗୁଟେ ଦେଖବ ସେ ଯେନ୍, କାଁ ଶାଢ଼ୀ କହେସନ୍ ଏଟା, ଯେନ୍ ଏବେ 1000, 1200, 2000 ଥି ନାଇଁ ମିଲୁଛେ କେଁ, ଯେନ୍ ପେଚୱାକ୍ ଶାଢ଼ୀ, ପେଚୱାକ୍ ଶାଢ଼ୀ ଯେନ୍ ନାଇଁ କେଁ ଧଡ଼ି ମାନେ ଥିସି, ସେ ମାଛ୍ ଧଡ଼ି ମାନେ ଥିସି, ସେଟା ଟିକେ ଭୁରସାଲା ବାଗି ନାଇଁ ହେଇଯାଏସି କେଁ ଥରେ ଦୁଇଥର ପିନ୍ଧଲା ପରେ? ଆର୍ ଗୁଟେ ଦେଖବ ଯେନ୍ଟା କି ଆମର୍ ସମ୍ବଲପୁରୀ ଶାଢ଼ୀରେ ଥିସି, ଭୁରସାଲା ବାଗି ନାଇଁ ହୁଏ, ସେଟା କିନି ହେନ୍ତା ସବୁଦିନ୍କେ ଚକ୍ ଚକ୍ କରୁଥିସି। ତ ହେନ୍ତା ଦୁଇ ପ୍ରକାରର ମାଛ୍ ଧଡ଼ି ଥିଲା, ତ ହେଥିର୍ ଲାଗି କିନି ମୁଇଁ ହେଟାକେ ନାଇଁ ବଇଲି। ଆର୍ ସେଟା ଗୁଟେ ସପ୍ଟାରେ ଯେନ୍ ପିଙ୍କର ଥିଲା, ହେଟା ଗୁଟେ ଭଲ୍ ଲାଗୁଥିଲା। ତ ପିଙ୍କରେ ଏଖା ମତେ ନେବାର୍ ଥିଲା, ତ ପିଙ୍କରେ ହିଁ ମୁଇଁ ଦେଖୁଥିଲି। ତ ମୁଇଁ ଯେତେଟା ଶାଢ଼ୀ ଦେଖିଲି କିନି, ଇ ଲୋକଟା ବି ଅଥା ହେଇଯାଇଥିବେ ଆର୍ କହୁଥିବେ ଯେ ଖାଏଁ ରେ, କେତେବେଲେ ଘିନ୍ସି କି ନାଇଁ ଘିନ୍ସି ଯେ କେଜାନି। ଆର୍ ତାର୍ ପରେ କିନି ଯେତେବେଲେ ସେନର୍ ଓନର୍ ନାଇଁ କେଁ ମତେ ଇ ଶାଢ଼ୀଟା ଦେଖେଇଥିଲେ, ମାନେ କାଣା ଲାଗୁଥିଲା ମତେ ଯେ ମୁଇଁ ନାଇଁ ଜାନେ, ବାକି ଆପଣମାନଙ୍କୁ କେନ୍ତା ଲାଗୁଛେ ଯେ କହେବେ। ମୁଇଁ ଇଟା ଚଏସ୍ କରିଥିଲି ଆରୁ ଇ ଶାଢ଼ୀଟା କିନି ମତେ ଭଲ୍ ଲାଗିଥିଲା। ତାପରେ କିନି ଇଟା ଗୁଟେ ଦେଖେଇଥିଲେ, ଇଟା ଟିକେ ଅଧିକା ଡାର୍କ କଲର୍ ବାଗି ନା ଦିଶୁଛେ। ଇ ଶାଢ଼ୀର ଏଟା ଟିକେ ଅଧିକା ଡାର୍କ ଦିଶୁଛେ, ଆର୍ ବେଶୀ ଡାର୍କ କଲର୍ କିନି କଲର୍ ଯିବାର ଚାନ୍ସ ଥିସି। ସମ୍ବଲପୁରୀ ଶାଢ଼ୀ ଆମେ ହାତ୍ ବୁଣା ଏ, ଆର୍ ହାତେ ହିଁ ଆମେ ରଙ୍ଗ ରଚଉଛୁଁ, ତ ହେଥିର୍ ଲାଗି କିନି ମତେ ଟିକେ ଲାଗଲା ଯେ ଇଟା ଟିକେ ଅଧିକା ଡାର୍କ ଅଛି ବେଲକେ କିଛି ଗ୍ୟାରେଣ୍ଟି ନାଇଁସେ ଯେ କଲର୍ ଫେଡ୍ ନାଇଁ ହୁଏ ବୋଲିକରି। ଅତି ବି ଚଟକ୍ କଲର୍ ବି ନାଇଁ ଭଲ୍ ଲାଗେ ବଇନି। ତାପରେ ଇଟା ଗୁଟେ ଦେଖଉଥିଲେ, ତ ମୁଇଁ କହେଲି ହେଟା ମୁଇଁ ଅଲରେଡ଼ି ଦେଖି ସାରିଛେଁ, ମତେ ଆର୍ ସେଟା ନାଇଁ ଦେଖାହ, ଅଲଗା କିଛି ଦେଖାହ ପଛେ ବୋଲିକରି। ତ ଅଲଗା କିଛି ଆର୍ ଦେଖାବାର୍ ଲାଗି ଭଲ୍ ଭଲ୍ କଲେକ୍ସନ୍ ନାଇଁ ନା, ତମେ ଇ କେତେଟା ଭିତରୁ ଚଏସ୍ କରବ ତ କରି ପକ ବୋଲିକରି। ତାପରେ ଇଟା ଗୁଟେ ଦେଖେଇଥିଲେ ଯେନ୍ଟା କି ଭଲ୍ ଲାଗୁଥିଲା ବୋ, ବାକି ମତେ ଟିକେ ହେତେ ଖାସ୍ ନାଇଁ ଜମଲା। ସମ୍ବଲପୁରୀ ବାଛବାଟା ଟିକେ ବହୁତ କଷ୍ଟ ହେଇଯାଏସି, କାଏଁଥିର୍ ଲାଗି ସେନ ବହୁତ କମ୍ ଡିଜାଇନ୍ ଥିସି। ଆଉ ହାତ୍ ବୁଣା ଏ, ହାତର୍ ଡିଜାଇନ୍ ଏ, ଇଟା ତ ନାଇଁସେ ଯେ ତମେ ଖାଲି ପ୍ରିଣ୍ଟ ମାରିଦେଲ କି ହେଇଗଲା, ହେନ୍ତା ନାଇଁସେ। ଇଟା ଯେନ୍ଟା କି ଆମେ ହାତେ ନା ଆଏଜ୍ ବି ବାନ୍ଧ କାମ୍ ହେସି, ଆର୍ ହାତେ ନା ଏଖା କିନି ସବୁ କାମ୍ ହେସି ବେଲକେ କିନି ହାତର୍ ବୁଣା ବେଲକେ ଟିକେ କମ୍ ହିଁ ଡିଜାଇନ୍ ଆଏସି। ଆର୍ ଯେତେ ବି ଡିଜାଇନ୍ ଆଏସି କିନି ସବୁ ଏକ୍ ସେ ଏକ୍ ହିଁ ଥିସି। ଆର୍ ସମ୍ବଲପୁରୀର ଗୁଟେ କ୍ୱାଲିଟି ଥିସି, ଯେନୁ ବି ଦେଖବ ସମ୍ବଲପୁରୀର ଗୁଟେ ଅଲଗା ହିଁ ନାଁ ଥିସି। ତ ମୁଇଁ କିନି ଆଗ କଟନ୍ ଶାଢ଼ୀକେ କିଏ ପିନ୍ଧସି ବଲେ, ଆରୁ ବାକି ଏବେ ଯେତେବେଲେ ସବୁ ଜାଗାରେ ଦେଖୁଛୁଁ, ସେ ଜାଗାକେ ବାହାରୁଛୁଁ ବେଲକେ କିନି ସମ୍ବଲପୁରୀ ଶାଢ଼ୀ ମାନେ ପିନ୍ଧବାକେ ବି ଇଚ୍ଛା ଲାଗୁଛେ। ତ ବସ୍ ଇନୁ ମୁଇଁ ମୋର୍ ଚଏସ୍ଟା ହେଇଯାଇଥିଲା। ଆରୁ ଶଙ୍ଖ ଗୁଟେ ଚଏସ୍ କରିଥିଲେ, ମୁଇଁ ଗୁଟେ ଚଏସ୍ କରିଥିଲି। ଶଙ୍ଖର ଚଏସ୍ କଲା ଶାଢ଼ୀ ବି ଆପଣମାନଙ୍କୁ ବହୁତ ବଢ଼ିଆ ସେ ଦେଖେଇ ନଉଛେଁ। ଆର୍ ଦୁଇଟାର ରେଟ୍ ବି ଆପଣମାନଙ୍କୁ ବତେଇ ନେମି ନେକ୍ସଟ ଭ୍ଲଗ୍ ଭିଡ଼ିଓରେ। ଆପଣମାନେ କମେଣ୍ଟ କରିବେ ଯେ ଇ ଶାଢ଼ୀର ଦାମ୍ କେତେ ହେଇଥିବା। ଆପଣମାନଙ୍କର ସାଇଡ଼୍ ଯେନ୍ମାନେ ବି ବଲାଙ୍ଗୀର, ବରଗଡ଼, ବରପାଲି, ସମ୍ବଲପୁର ଇନୁ ଦେଖୁଛନ୍, ତ ଇ ଶାଢ଼ୀର ଦାମ୍ କେତେ ହେଇଥିବା ଯେ ମତେ କମେଣ୍ଟ କରିକି ଜଣାବେ। ଆର୍ ଇ ଶାଢ଼ୀର ଦାମ୍ କେତେ ହେଇଥାଇପାରେ ଯେ ମତେ କିନି କମେଣ୍ଟ କରିକି ଜଣାବେ, ଯେନ୍ ଯେନ୍ଟା ବି ମୁଇଁ ଆପଣମାନଙ୍କୁ ଦେଖଉଛେଁ। ଆର୍ ଗୁଟେ ଯେନ୍ ବ୍ଲୁ କଲର୍ର ଶାଢ଼ୀ ଲାଷ୍ଟରେ ଦେଖେଇଥିଲି, ସେ ଶାଢ଼ୀର ଦାମ୍ ବି ଟିକେ ବତାବେ, କେତେ ଟଙ୍କା ପଡ଼ିଥାଇପାରେ। ତ ତାର୍ ପରେ ମୁଇଁ ନେକ୍ସଟ ଭ୍ଲଗ୍ରେ ଆପଣମାନଙ୍କୁ ଦେଖାମି ଯେ କେତେ ରେଟ୍ ଅଛେ ବୋଲିକରି। ଇ ଶାଢ଼ୀର ରେଟ୍ ଇଟା ଟିକେ କମ୍ ଥିଲା, କେନ୍ଥିର୍ ଲାଗି କି ଇଟା ଡିଜାଇନ୍ ଟିକେ ମତେ ଖାସ୍ ନାଇଁ ଲାଗଲା, ତାର୍ ସାଙ୍ଗେ ଇଟାର ଧଡ଼ି ବି ନାଇଁ ଥିଲା, ତ ହେଥିର୍ ଲାଗି ମତେ ଭଲ୍ ନାଇଁ ଲାଗଲା। ସେ ସାଇଡ଼୍ ବାଲେ କିନି, ସାଇଡ଼୍ରେ ଯେନ୍ ମାନେ ଥିଲେ, ସେମାନେ ହେଟା ବାଛୁଥିଲେ, ତ ମୁଇଁ ହେଟା ଆପଣମାନଙ୍କୁ ବି ଟିକେ ଦେଖେଇ ନଉଥିଲି। ଆର୍ ସେନ ଭିଡ଼ିଓ କରୁଛେ ମୁଇଁ ବୋଲି ଜାନୁଥିଲି, ଆର୍ ମୁଇଁ ଭିଡ଼ିଓ ଟିକେ କରିନିଅ ବୋଲି ପୁରା ଓପନଲି ହିଁ କହିଥିଲି। ତ ଫ୍ରି ହେଇକରି ଦେଖେଇ ପାରୁଥିଲି। ଆରୁ ତ ଇଟା ରେଟ୍ ମାନେ ଆପଣମାନଙ୍କ ସାଇଡ଼୍ ଟିକେ ବତାବେ, କେନ୍ତା କେନ୍ତା ପଡ଼୍ସି। ତାପରେ ଇଟା ଗୁଟେ ଦେଖେଇଥିଲେ ଯେନ୍ଟା କି ଭଲ୍ ଲାଗୁଥିଲା, ଲେକିନ୍ ଇଟାର କଲର୍ ଟିକେ ମତେ ଖାସ୍ ଟିକେ ନାଇଁ ଲାଗଲା, ହେତ୍କି ଟିକେ ଭଲ୍ ନାଇଁ ଲାଗଲା। ବାକି ଡିଜାଇନ୍ ଟିକେ ଠିକ୍ ଠାକ୍ ହିଁ ଲାଗୁଥିଲା ନିକେଁ। ତ ଇଟା ମାନେ ଟିକେ ଶସ୍ତାର ଶାଢ଼ୀ ଏ, ଯେନ୍ଟା ପହଲା ଦେଖେଇଥିଲି କିନି, ଯେନ୍ ହ୍ୱାଇଟ୍ ଆରୁ ଯେନ୍ ରେଡ୍ ଅଛେ, ତାର ମଝି ଟିକେ ସେ ଯେନ୍ ସପ୍ଟା ପଡ଼ିଛେ ଆର୍ ମୟୂରର ଡିଜାଇନ୍ ନେ ଅଛେ, ହେଟା ଭଲ୍ ଲାଗୁଥିଲା। ତ ହେଟା କିନି ଟିକେ ଦରକଚା ଥିଲା, ମାନେ ସୂତା ଡେଗି ଥିଲା କିନି, ତ ହେଥିର୍ ଲାଗି ସେଟାକେ ମୁଇଁ ନାଇଁ ବଏଲି। ଆରୁ ଏନ୍ତା ସେମ୍ଟା ଟିକେ ଦେଖା ବୋଲି କହେଲି। ତ ଇଟା ଗୁଟେ ଫିର୍ ଦେଖେଇଥିଲେ, ତ ମତେ କିନି ଇଟା ବିଲକୁଲ୍ ବି ହେତେ ଖାସ୍ ପସନ୍ଦ ନାଇଁ ଆସ୍ଲା। ତ ମୁଇଁ ଇଟା ଥେଇ ଦିଅ, ହେନ୍ତା ହେଲେ ନାଇଁ ନିଆ ନା ବଏଲି। ଆରୁ ଫିର୍ ଗୁଟେ ଦୁକାନ୍ ଯାଇଥିଲୁଁ, ଆରୁ ଇ ଦୁକାନ୍ରେ ବି ଇଟା ବହୁତ୍ ସାରା ଶାଢ଼ୀ ଥିଲା, ମାତର୍ ହେ ଦୁକାନ୍ରୁ ଟିକେ କମ୍ ହିଁ ଥିଲା। ତାପରେ ଇଟା ଗୁଟେ ଶାଢ଼ୀ ମୁଇଁ ବାଛିଛେଁ। ଦେଖୁଥିଲି ବଲେ ତ ଇଟାର ରେଟ୍ ବି କେତେ ଯେ ହେଇପାରବା, ଆପଣମାନଙ୍କ ସାଇଡ୍ ଟିକେ ବତାବେ। ତାପରେ ଆମେ ଫେନ୍ସି ଷ୍ଟୋର୍ ପଲେଇ ଆସ୍ଲୁଁ। ଇନୁ କିନି ନେବାର୍ ଥିଲା, ମେହେନ୍ଦି କେତେଟା ନେବାର୍ ଥିଲା, ତାପରେ କ୍ଲଚର୍, ଲିପଷ୍ଟିକ୍, ଏନ୍ତା ସବୁ ଜିନିଷ୍ ନେବାର୍ ଥିଲା। ତ ଆମେ ସାଙ୍ଗ୍ ହେଇକରି ଯାଇଛୁଁ, ଦୁଇ ଚାର୍ଟା ଲୋକ୍ ଯାଇଛୁଁ ବେଲ୍କେ କିନି ଟିକେ ଅଧିକା ଲୋକ୍ ଯାଇଥିମା ବେଲେ କିନି ଟିକେ ଅଧିକା ହିଁ ଇଟା ହେସି କିନି। ତ ସବୁ ଲୋକ୍ ଯେନ୍ ଯେନ୍ ପାଖେ ଥିମା, ନାଇଁ ହେଲେ ଫେର୍ ଆସ୍ଲା ବେଲ୍କେ ବହଣି ବୁହଣା ନାଇଁ ଯିମା କେଁ। ତ ସେଥିର୍ ଲାଗି ଆମେ ଇନ ଟିକେ ଅଟ୍କିବାର୍ ଲାଗି ପଡ଼ିଥିଲା। ଆରୁ ମୁଇଁ ଶାଗ୍ ତୁନ୍ କିଛି ବି ଆଜି ନାଇଁ ଘିନିଥିଲି, ମତେ କିଛି ନେବାର୍ ନାଇଁ ଥାଇ, ଆରୁ ଏତେ ହଇରାଣ ହେଇକରି ମୁଇଁ ନାଇଁ ନି ପାରେବେନି। ତାପରେ କିନି ଘରକେ ପଲେଇ ଆସ୍ଲି, ଦେବ୍ ବି ଇନ ଆସିଥିଲେ ନା, ଭିଡିଓଟାକେ ଇନ ଶେଷ କରିଥିଲି। ତରବୁଜ, ମିର୍ଚା, କାଣା ମାନେ ଇଟା ସବୁ ଆନିଥିଲେ ଅଟୋ ଗାଡ଼ିରେ, ଏବେ ବଜାର ଯାଉଛନ୍ ଦେଖୁଛ କିନି। ତ ଚାଲ ଫିର୍ ଆଜିର୍ ଭିଡିଓଟାକେ ଇନ ଶେଷ କର୍ମା, ଦେଖା କର୍ମି ଫିର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡିଓରେ। ଯଦି ଆପଣମାନଙ୍କୁ ଭଲ୍ ଲାଗିଥିବା କହେବେ, ନେକ୍ସଟ ଭ୍ଲଗ୍ରେ ମୁଇଁ ରେଟ୍ ମାନେ ବତାମି। ଇ ଭିଡିଓଟା ଇନ ଶେଷ କର୍ମି, ରହୁଛେଁ।